ଭିତରେ ସବ ପଡ଼ିଛେ, କେହି ନି ଉଠାଲେ, ଇମାନେ ହିଁ ମୋର୍ ସବୁ କିଛି। ଯେହେତୁ ମୋର୍ ବାପା ଜାତିର ଟୁକେଲ୍ ଆନିଥିଲେ, ମୋର୍ ମା ଆରୁ ମୋର୍ ବାପା ହଉଛନ୍ ସଉରା। ଆନିଥିଲେ ଗାଁ ଥି ମାମୁଁ ଘର୍। କେହି ସବକେ ଉଠେଇ ନି ଆସଲେ ଯେତେବେଲେ ମେଘ ଦାଦାକେ ଫୋନ୍ କନି, କହନି ଏନ୍ତା ସେନ୍ତା ରାତି 3 ବଜେରେ ବୋଲିକେ, ତାପରେ ଫୋନ୍ କରିଥିଲେ ଆର୍ ହେତ୍କେ ଆସୁଛନ୍, ତୁଇ ଟେନସନ୍ ନି ନେ ବୋଲିକରି ସେମାନେ ହିଁ ଆସିଛନ୍ ଆର୍ ମୋର୍ ସାଥ୍ ଦେଇଛନ୍। ଏମାନକେ ଯେତେ ଆସିଛନ୍ କିନି ମୁଇଁ କାହାକେ ବି ଭୁଲି ନି ପାରେ। କିନ୍ତୁ ସେମାନେ କେହି ନି ପଚରାଲେ, ତମର ନିଜର ଭାଇ ତ ସବେ ଅଛନ୍ ନି ହେଲେ? କେହି ନି। ହଁ? କେହି ନି ଆସି। ଜାତି ଭାତି? ଜାତି ଭାଇ ବାତ୍ କରଛନ୍ ନା। କିଏ ପାଏନ୍ ଟିକେ ଦେବାର୍ ଲାଗି ବି ନି ଆସି? ନାଇଁ ଆସି। ହେଲେ ଇହାଦେକେ ବି ଜାତି ଛୁଆ ଅଛୁଆ ଚାଲିଛେ, ଯାହାର ଲାଗି ଗୁଟେ ଶବଟେ ଘଣ୍ଟା ଘଣ୍ଟା ଧରି ପଡ଼ି ରହିଛେ। ନିହାତି ଭାବରେ ଗୁଟେ ଅଭାବନୀୟ ଘଟଣା, ଯେହେତୁ ପାଟଣାଗଡ଼ କେନମୁଡ଼ି ପଞ୍ଚାୟତର ତୁଳସୀ ଡୁଙ୍ଗରିର ଘଟଣା ଏ। ଆର୍ ଇ ଘଟଣା ଯେତେବେଲେ ମାନେ ଘଣ୍ଟା ଘଣ୍ଟା ଧରି ଶବ ପଡ଼ିଛେ, ନିହାତି ଭାବରେ ଗାଁର ଲୋକ୍ ଜାତି ଭାଇ ଥିଲେ ବି ନାଇଁ ବାହାରବାର୍ ବୋଲୁଛନ୍। ଗୁଟେ ସଙ୍ଗୀନ ଅଭିଯୋଗ। ଯେହେତୁ ଆପଣ ଦେଖୁଥିବେ, ମାନେ କିଛି ସମାଜସେବୀ ଆଇଛନ୍, ଗୁଟେ ଓକିଲ ଆଇଛନ୍, ଗୁଟେ ସାମ୍ବାଦିକ ଆଇଛନ୍, ଆରୁ ମାନେ ଶବକେ ମାନେ ସତ୍କାର କରୁଛନ୍। ତ ଦୁଃଖର କଥା ଯେ ଗୁଟେ ମାନେ ଶବଟେ ପଡ଼ିକରି ଘଣ୍ଟା ଘଣ୍ଟା ରହୁଛେ, ହେଲେ ଗାଁର ଲୋକ୍ ସେମାନକେ ନାଇଁ ସତ୍କାର କରବା, ଯେହେତୁ ମରିଗଲା ପରେ ବି ବିଚରା ନ୍ୟାୟ ନି ପାଇବାର୍। ନିହାତି ଆଗନୁ ପଚରାମା, କେନ୍ତା କାଣା ସୋର୍ ପାଇଲେ, କାଣା ଆଜି କହୁନ୍? ଆଜି ଭୋର୍ ସକାଲୁ 5:30 ବଜେନୁ ମତେ ତୁଳସୀ ଡୁଙ୍ଗରିରୁ ଆମର ସମାଜସେବୀ ତଥା ଯୁବ ସାମ୍ବାଦିକ ମେଘ ବର୍ଗେ ଫୋନ୍ କରଲେ ଆର୍ କହେଲେ, "ଅଜା, ଏନ୍ତା ଏନ୍ତା କଥାଟେ ହେଇଯାଇଛେ, ଆଉ ଆପଣମାନେ ସମାଜସେବୀ ମାନେ ଯେତେ ଅଛନ୍, ଯେନ୍ ଭଲ୍ କାମଟା କରୁଛନ୍, ଇ ଟାଇପ୍ର ଅଜାତିଆ ହେଇଗଲା ଲୋକମାନକେ ଯେନ୍ ନିଜେ କନ୍ଧା ଦେଇକରି ସସମ୍ମାନରେ ଶବ ସତ୍କାର କରୁଛନ୍, ଆପଣମାନଙ୍କର ଫେର୍ ଜରୁରୀଟେ ପଡ଼ିଗଲା, ଆମର ଗାଁର ଜଣେ ଅର୍ଜୁନ ବନଗୁଲା ଏନ୍ତା ଏନ୍ତା ହେଇଛନ୍, ଆସନ୍" ବୋଇଲେ। ସାଙ୍ଗେ ସାଙ୍ଗେ ଆମେ ନିଜ ନିଜର ଭିତରେ ଖବର ଦିଆ ନିଆ ହେଲୁ। ଆଉ ସମାଜସେବୀ ଆଡଭୋକେଟ୍ ଶଙ୍କର ପ୍ରସାଦ ପ୍ରଧାନ, ରାଣା ଓକିଲ ବୋଇଲେ ସବେ ଜାନିଛନ୍। ଆଉ ଇ କାମରେ ସବୁବେଲେ ଆଗଭର ରହେସନ୍ ଆମର ଯୁବକ ସାମ୍ବାଦିକ ପ୍ରବୀଣ ପୁରୋହିତ, ସଂଗ୍ରାମୀ। ହେଇଛନ୍, ବହୁତ ବି ସବୁ ବୁଝିଲେନ। କେନ୍ତା କାଣା ଦେଖୁଛନ୍ ଆଜିର ଘଟଣା ଉପରେ? ନିହାତି ଭାବେ ଗୁଟେ ଯେତେବେଲେ ଜଣେ ମରିଯାଉଛେ, ତାର୍ ଦେହାନ୍ତ ହଉଛେ, ଶବ ହଉଛେ ଏନ୍ତା ଗୁଟେ ଜିନିଷ୍, ଶବର କୌଣସି ଜାତି ନି ଥାଏ। କିନ୍ତୁ ଜାତିଆଣକେ ନେଇକରି ଯଦି ଶବକେ ସେଇ ଗାଁ ଲୋକ୍ ନି ଛୁଇବାରଟା, ଏଇଟା ଗୁଟେ ଦୁଃଖଦ ବିଷୟ। ଏଇଟାକେ ନେଇକରି ଆମେ ମର୍ମାହତ ହେଇପଡ଼ସୁଁ, ଆଉ ସବେ ବିଚଳିତ ହେଇଯାଏସୁଁ, ଆଉ ସମସ୍ତେ ଆଗଭର ହେଇଯାଏସୁଁ, ଆଉ ଶବ ସତ୍କାର କରବାର୍ ପାଇଁ ଆଗଭର ହେସୁଁ। ତ ନିହାତି ଭାବେ ଇଟା ଗୁଟେ ମେସେଜ ଯିବା ବୋଲିକରି ଆମେ ଆପଣଙ୍କର ଜରିଆରେ ଜଣାଉଛୁଁ ଯେ ଶବର କୌଣସି ଜାତି ନି ଥାଏ। ତେଣୁକରି ସମସ୍ତେ ଆଗଭର ହେଇକରି ଯେନ୍ନ ବି ଶବ, ଯେନ୍ନ ବି ଜାତିଆଣ ନେଇକରି କଥା ଉଠୁଛେ, ସେଇ ଶବକେ ସତ୍କାର କରବାର ଜରୁରୀ ଅଛେ। ତେଣୁକରି ଆମେ ଆଗଭର ହେଇକରି ଶବ ସତ୍କାର କରବାର ଲାଗି ଆଇଛୁଁ। ଆପଣ ଜଣେ ଆଇନଜୀବୀ ବୋଇଲେ ଗାଁରେ ଏନ୍ତା କାଣା ଆଇନ ଅଛି କେଁ, ଯେନ୍ ଲାଗି ଛୁଆ ଅଛୁଆ ଏନ୍ତା ଚାଲସି କେଁ? ଏନ୍ତା ତ କିଛି ମୁଠେ ଅଛି ଆଇନ ନାଇଁନ। କାଁ ହେଲା କେଁ, ଆପଣଙ୍କର ଶବର ନା ଜାତି ଥିସି ନା ଧର୍ମ ଥିସି। ସେଥିର୍ ଲାଗି ଇ ଜିନିଷ୍ ବେଲେ ଯେତେବେଲେ କୌଣସି ଗାଁରେ ବି ହଉଛେ କି କୌଣସି ଟାଉନରେ ବି ହଉଛେ, ଗୁଟେ ଯଦି ଜାତିଆଣ ଭାବ କି କୌଣସି ଧର୍ମ ଭାବନାରେ ଯଦି କିଛି କୌଣସି ହଉଛେ, ସେଠାନେ ସେନର୍ ସେ ଗାଁର ମାନେ ୟଙ୍ଗ ମାସ୍ ସେମାନେ ଆଗକେ ଆସିକରି ସେମାନେ ସାହାଯ୍ୟ କରବାର୍ କଥା। ଆଉ ମୁଇଁ ଏଥିର୍ ଲାଗି ଆଇସି ଯେ ଇଟା ଗୁଟେ ପ୍ରକୃଷ୍ଟ ଟାଇମ୍, ଇ ଟାଇମ୍ରେ ହିଁ ଲୋକଙ୍କୁ ସାହାଯ୍ୟ କରବାର୍ କଥା ବୋଲି। କେନ୍ତା ଦେଖୁଛନ୍ ଆଜ୍ ଘଟଣାକୁ? ଦେଖୁନ୍, ମନୁଷ୍ ଗୁଟେ ଶ୍ରେଷ୍ଠ ଜୀବ ବୋଲି ନିଜକେ ବହୁତ ବାହାଦୁରୀ ମାରସି। ଯେତେବେଲେ ଜିଇଁ ଥିବାର ଅବସ୍ଥାରେ ଯେତେ ବି ଶତ୍ରୁତା ସ୍ଥାପନ କଲେ ବି ଆମେ ମାନମୁ, କିନ୍ତୁ ମରିଗଲା ପରେ ଶବକେ ଯେନ୍ ଭଳିଆ ଶତ୍ରୁତା ସ୍ଥାପନ କରୁଛନ୍, ଅହଙ୍କାର କରୁଛନ୍, ନିଶ୍ଚିତ ଭାବେ ସମାଜ ଲାଗି, ଦେଶ ଲାଗି ଗୁଟେ ଅହିତକର ବାର୍ତ୍ତା ଏ। ତ ଆମେ ଆପଣଙ୍କର ଜରିଆରେ ଆହ୍ୱାନ କରମୁ ଅଗଣିତ ଜନସାଧାରଣଙ୍କୁ, ଯେନ୍ ଜାଗାରେ ସାମାଜିକ ବାସନ୍ଦ ଭଳିଆ ପ୍ରଶ୍ନ ଆସୁଛେ, ସେ ଜାଗାରେ ନିକୁଣ୍ଠ ଚିତ୍ତରେ ତାମାନେ ସହଯୋଗ କରବା କଥା, ସହଯୋଗର ହାତ ବଢ଼ାବା କଥା। ଇ ଯେନ୍ ଜାତି ସମାଜକେ ନେଇକରି ଯେନ୍ ଭଳିଆ ଘୃଣ୍ୟ ମନୋଭାବ କରୁଛନ୍, ଇ ଭଳିଆ ନି କରବା କଥା। ଦୁଃଖର କଥା ଯେ ଗୁଟେ ଜାତି, ମାନେ ଜାତି ଭେଦର ଲାଗି ସେମାନେ ବଞ୍ଚିତ ହେଇଯାଇଛନ୍ ଆର୍ କିଏ ଗୁଟେ ବି ତାକର୍ ପାଖ୍କେ ନି ଆସି। ଯଦିଓ କିଛି ସମାଜସେବୀ ଆସିକରି ସେମାନଙ୍କର ଲାଗି ଭଗବାନ ତୁଲ୍ୟରେ ଆସିକରି ତାକର୍ ସାହାଯ୍ୟ କରୁଛନ୍, କିନ୍ତୁ ଗାଁର ଲୋକ୍ ଇହାଦେ ବି ସେମାନକେ କିଛି ସପୋର୍ଟ ନି କରି। ଆର୍ ଗୁଟେ ଅଲଗା ପକ୍ଷେ ଯେହେତୁ ମାନେ ଇ ନେଇକରି ପଞ୍ଚାୟତକେ ବି ଜଣା ହେଇଥିଲା, ସରପଞ୍ଚ ଆସି ଖାଲି କେତେ ଟଙ୍କା ପଠେଇ ଦେଇଛେ, ନା ସେମାନଙ୍କର କଥା ବୁଝୁଛେ, ନା ମାନେ ଇଟା ହଉଛେ। ନିହାତି ଭାବେ ପ୍ରଶାସନିକ ଅଧିକାରୀମାନଙ୍କର ବି ଟିକେ ଦୁର୍ବଳତା ରହୁଛେ। ଆର୍ ଇଥିର୍ ଲାଗି ନିହାତି ଭାବରେ ଗୁଟେ ଆଇନ ମାନେ ସମାଜ ମାନେ ସଚେତନ କରବାର କଥା ଯେ ଗାଁ ଗାଁରେ ଏନ୍ତା ଭେଦଭାବ ନି ହେବାର କଥା, ଆର୍ ଶବକେ କେନ୍ତା ଉଚିତ ସମ୍ମାନ ମିଲବା ସେ ନେଇକରି ବି ପଦକ୍ଷେପ ନେବାର କଥା। ପାଟଣାଗଡ଼ ତୁଳସୀ ଡୁଙ୍ଗୁରିରୁ କରୁଣାକର ବୁଡ଼େକ, ଓଟିଭି, ଫିଦିନ।